ହ୍ୟାଲୋ ଏଭ୍ରିୱାନ୍, ଆଉ ଆଜି ମୋର୍ ମନ୍ ଟିକେ ଦୁଃଖ୍ ନ ଅଛେ। କେଁ କାଜେ ବେଲେ ମିତା ଆସିଥିଲା, ଆଜି ତାର୍ ହଷ୍ଟେଲ୍କେ ଗଲା ନା। ଗଲା ବେଲେ ଗୁଟେ ଭିଡ଼ିଓ ବନାବି ବୋଲି ଭାବୁଥିଲି ଯେ, ହେଲେ ବନେଇ ନି ପାରଲି। ଆଉ ସେ ବି ମନ୍ ଦୁଃଖ୍ ନେ ଥିଲା, ଆଉ ମୁଇଁ ବି ମନ୍ ଦୁଃଖ୍ ନେ ଥିଲି, ହେଥିର୍ ଲାଗି। ଆଉ ଏଇଟା ମୁଇଁ ଆସିଥିଲି ମୋର୍ ଦିଦି ପାଖକେ ମିତାକେ ହିଁ ଦେଖବାର୍ ଲାଗି। ଆର୍ ଏଇଟା ମୁଇଁ ଯାଉଛେ ନା, ଏଇଟା ବସ୍ ଷ୍ଟପ୍ରେ ଅଛେଁ, ବସ୍କେ ୱେଟ୍ କରିଛେଁ, ହେଲେ ବସ୍ ବି ନି ଆସବାର୍ ତାଲି। କେତେବେଲକେ ଆସବା ଯେ, କଲେଜ୍ ଟାଇମ୍ ବି ହେଇଯାଉଥେ। ଭାବୁଛେଁ କଲେଜ୍ ଯିବି ନା ରୁମ୍କେ ଯିବି ବୋଲିକିନା, ହେଲେ କଲେଜ୍ ଯିବି, କାହିଁକିନା ଏବେ କଲେଜ୍ ଯିବାର୍ ଜରୁରୀ ଅଛେ ମତେ, ହେଥିର୍ ଲାଗି। ଆଉ ଯେବେ ବି ମୋର୍ ଦିଦି ଘରକେ ଆଏସି, ଇ ବସ୍ରେ ହିଁ ବେଶୀକିନା ଟ୍ରାଭେଲିଂ କରସି। ଆଉ ମତେ ଥଣ୍ଡା ବି ହେଉଥେ, ଆଉ ଥଣ୍ଡା ବି ନେଇ ଛାଡ଼ବାର୍ ତାଲି ମୋର୍ ଭଏସ୍ ବି କେନ୍ତା ଟିକେ ଅଲଗା ହେଇଯାଉଛେ, ମୋଟା ମୋଟା ଟାଇପ୍ର। ଆଉ ଏଇଟା ଫାଇନାଲି ଓହ୍ଲି ଗଲି ଶିଖରଚଣ୍ଡୀନେ। ଆର୍ ଏଇଟା ମୁଇଁ ଦିୱାଲୀ ଲାଗି କାଣା କାଣା ମାନେ ବସେଇଛନ୍ ଯେ ଦେଖି ଦଉଛେଁ। ଦୀପ ମାନେ ବି ବଢ଼ିଆ ବଢ଼ିଆଟା ବସିଛେ। ଆଉ ଖରା ତ ଯେନ୍ ପ୍ରକାର ନେ ହଉଛେ ଯେ ନି କହନା ହୋ ଭଗବାନ, ଏନ୍ତା ଖରା ଗୁଟେ କରବା କେଁ ହୋ, ମଣିଷ୍ ମରିଯିବା। ହେଥିର୍ ଲାଗି ମୁଇଁ ଗୁଟେ ଦୁକାନ୍କେ ପଶିଗଲି ଆଉ ଭାବୁଛେଁ ଥଣ୍ଡା ଗୁଟେ ପିଇବି ବୋଲିକିନା। ଆଉ ମୁଇଁ ଥଣ୍ଡା ସବୁବେଲେ ଟାଟା ଗ୍ଲୁକୋଜ୍ ହିଁ ପିଇସି, ମୋର୍ ଏଇଟା ଫେଭରେଟ୍ ଏ। ଆଉ ଫାଇନାଲି ଏଇଟା ମୁଇଁ ପହଞ୍ଚି ଗଲି ମୋର୍ କଲେଜ୍କେ, ଦେଖିପାରୁଥିବେ। ଆଉ ଦେଖା ହେବା ନେକ୍ସଟ ଭ୍ଲଗ୍ରେ, ବାଏ।